Hi, hello friends, good morning, welcome back to my channel. ତ ଗୋଟେ ନ୍ୟୁ ଭିଡ଼ିଓରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ତ ସକାଲୁ ସକାଲୁ ଏଇଟା ମୁଇଁ ପୂଜାର ଭିଡ଼ିଓ ଷ୍ଟାର୍ଟ କରୁଛେଁ। ତ ଆଜି ଥିଲା ଆମର ଆନିଭର୍ସରୀ। ତ ଏଇଟା ଆନିଭର୍ସରୀ ବ୍ଲଗ୍ ଆଜିକା ସେୟାର କରମି, ତ ଲାଷ୍ଟ ତକ୍ ଦେଖିବେ। ଆଉ ମୁଇଁ ନା ପୂଜା ପୂଜି ସାରିଦେଲି ସବୁ। ଆଉ ହଜବେଣ୍ଡ ଯାଇଥିଲେ ବଜାର, ତ ଆଜିକା ମାର୍କେଟ ଥିସି। ତ ମାର୍କେଟରେ ବହୁତ ସାରା ଭେଜିଟେବଲ୍ସ ଆନିଛନ୍। ଆଉ ଆନିଭର୍ସରୀ ହେଲା କି କାଁ ହେଲା, ନି ଗଲେ ତ ନି ଚଲେ ନା। ତ ଏଇଟା ଆନିଥିଲେ ସବୁ ପାଲଙ୍ଗ ଶାଗ, ଏଇଟା କାଏଁ କାଏଁ ଶାଗ, ଆଉ ଭେରାଇଟିସ୍ ଅଫ୍ ଭେଜିଟେବଲ୍ସ, ଧନିଆ ପତର, ଆଉ ଏଇଟା ସେ ବାଦାମ ବି ଆନିଥିଲେ, ଛଡ଼େଇକି ରଖବାର୍ ଲାଗି ଉପମାରେ ପକେଇ ହେସି ନା। ଏଇଟା ଭେଣ୍ଡି, ସବୁ ଯାହା ଯାହା ଭେଜିଟେବଲ୍ସ। ଏଇଟା ମୁଇଁ ବନେଇ ଆସିଲି ବ୍ରେକଫାଷ୍ଟ, ତ ଟିକେ ପକୋଡ଼ି ବନଉଛେଁ। ଆଜିକା ବହୁତ ରେୟାର ଏନ୍ତା ଛନା ଫଣା କରସି ମୁଇଁ। ତ ଏଇଟା ଆଲୁ ଆଉ ପିଆଜ କା ପକୋଡ଼ା ବନଉଛେଁ। ଆଉ ଏଇଟା ଛୋଟ ଛୋଟ କିନା ପୁରା କାଟିଦେଲି ଆଲୁ ପିଆଜକେ, ଆଉ ଏଇଟା ଏୟାର ଫ୍ରାୟରକେ ଟିକେ ପ୍ରିହିଟ୍ କରିଦେଲି। ଆଉ କିଛିଟା ପକୋଡ଼ିଟା ଏୟାର ଫ୍ରାୟରରେ ବନଉଛେଁ, ଆଉ କିଛିଟା ଆମର ଯେନ୍ତା ନର୍ମାଲ ଫ୍ରାଏ କରସୁଁ, ହେନ୍ତି ହିଁ ଫ୍ରାଏ କରମି। ଆଉ ଏନ୍ତା ବହୁତ ଭଲ୍ ଲାଗ୍ସି ମୋର୍ ହଜବେଣ୍ଡକୁ ଏନ୍ତା ଝରା ପକୋଡ଼ି କଲେ, ଆଉ ବେଲେ ଏନ୍ତା ଝାରି ହଉଥିବା ପୁରା। ଆଉ ଏଇଟା ଯେନ୍ ବନେଇଥିଲି ଖିରି, ଦେଖୁନ୍ କେତେ ମସ୍ତ ହେଇଛେ, ପୁରା ଖୁଆ ସର୍ ସର୍ ହେଇଥିଲା, ବହୁତ ଟେଷ୍ଟି ଲାଗୁଥିଲା। ତ ଏଇଟା ମିର୍ଚା ବି ଦୁଇଟା ଛାନିଦେଲି, ଆଉ ଏୟାର ଫ୍ରାୟରଟାକେ ବି ଆଉ ଟିକେ ଉଲ୍ଟେଇ ଦେଇଛେଁ, ଆଉ ଏଇଟା ନେଇ ଦଉଛେଁ ହଜବେଣ୍ଡକୁ ଖାଇବାର୍ ଲାଗି। ତ ଏଇଟା ଥିଲା ଆଜି ଆମର ବ୍ରେକଫାଷ୍ଟ। ବ୍ରେକଫାଷ୍ଟ କରିକିନା ମୋର୍ ହଜବେଣ୍ଡ ପଲେଇ ବି ଗଲେନ, ଆଉ ଆମେ ବି ବ୍ରେକଫାଷ୍ଟ କରି ସାରିଲୁନ। ଆଉ ଇନ ମୁଇଁ ପିଉଛେଁ ଏଇଟା ଆମଲା ଜୁସ୍, ଆମଲାର ଜୁସ୍ ପିଉଛେଁ। ପତଞ୍ଜଲିର ଯେନ୍ ଆମଲା ଜୁସ୍ ଆଏସି, ପୁରା କଷା ଟେଷ୍ଟ ଲାଗ୍ସି, ବଟ୍ ବାକି ବହୁତ ହେଲ୍ଦି ଏ। ବାପରେ! ତାପରେ ଏବେ ଲଞ୍ଚ ବନେଇମି। ଲଞ୍ଚରେ କିଛି ନି, ସିମ୍ପଲ୍ ଭେଜ୍ ବିରିୟାନୀ, ଯେହେତୁ ଆଜି ସୋମବାର, ମଣ୍ଡେ। ତ ଦେଖୁନ୍, ସୋୟାବିନ୍ ଆରୁ ପନିର ଆଉ ଯାହା ବି ଭେଜିସ୍ ଅଛେ, ସବୁ ଦେଇକିନା ବନାମି। ଆଉ ଏଟା ରାଇତା ବନାମି, ଆଉ ପିଆଜ ଟିକେ ଦେମି, ଏତେ ଦେଲେ ସ୍ମେଲ୍ ହେସି। ତ ଯାଉଁ ଦହି ଟିକେ କାଢ଼ି ଆନମା ଆଉ ବନାମା। ମୁଇଁ ବନାସି, ପ୍ରିପାରେସନ୍ କରସି ଲଞ୍ଚର। ଆଉ ଟାଇମ୍ ଦେଖୁନ୍ କେତେ ହେଇଛେ, 11:40 ହେଇଛେ, ସରି, 11:20 ହେଇଛେ ଓନ୍ଲି। ତ ଏବେ ବନାମା। ଆଉ ଏଇଟା କାଲି ମୋର୍ ହଜବେଣ୍ଡ ବନେଇକିନା ଆନିଛନ୍ ଫଟୋ ବାଲା ଫଟୋ। ଏଇଟା ଫଟୋ ମାନେ ଅଛେ ଆମର୍। ତାପରେ ଏଇଟା ମୁଇଁ ବନେଇ ଆସିଲି ଲଞ୍ଚ। ଆଉ ଏଇନା ଦେଖୁନ୍, ଏଇଟା ସେଇ ଛୋଟ ଛୋଟ ସୋୟାବିନ୍ ଯେନ୍ ମିଲ୍ ମେକର୍, ମତେ ଏଇଟା ବିଲକୁଲ ବି ଭଲ୍ ନି ଲାଗେ, ବାକି ଏଇଟା ହଜବେଣ୍ଡ ଆନି ପକେଇଥିଲେ। ଏନା ନି ମିଲଲା ଯେ, ନାହେଲେ ସେ ବଡ଼ ବଡ଼ ବାଲା ଯେନ୍ ଭଲ୍ ଲାଗ୍ସି। ତ ଏଇଟା ମୁଇଁ ବସେଇଦେଲି ଭେଜ୍ ବିରିୟାନୀ, ପନିର ଫନିର ସବୁ ଦେଇକିନା। ଆଉ ଏଇଟା ମୁଇଁ ହେୟାର ଟିକେ ଲଗେଇଥିଲି ଏଲୋଭେରା ଜେଲ୍, ତ ତାପରେ ହେୟାର ଟିକେ ୱାଶ୍ କରିଦେଇଥିଲି ସାଧା, ତ ଏଇଟା ଟିକେ ଡ୍ରାଏ କରିଦଉଥିଲି, ଖରାରେ କେତେ ଠିଆ ହେମି ବୋଲି ଡ୍ରାୟରରେ ଡ୍ରାଏ କଲି। ତାପରେ ଆମର ଇନ ଲଞ୍ଚ ବି ହେଇଥିଲା ରେଡ଼ି। ଆଉ ତାପରେ ରାଇତା ବନାଲି କାକୁଡ଼ି ପିଆଜ ଦେଇକିନା। ଆଉ ଘରର୍ ଥି ବହୁତ ଦିଆ ହେସି, ହୋଟେଲ ଟାରେ ଟିକେ ଜଷ୍ଟ ଖାଲି କୁଡ଼ି ଦେଇଥିସନ୍। ତ ବିରିୟାନୀ କେତେ ମସ୍ତ ହେଇଥିଲା ଦେଖୁନ୍। ରେଷ୍ଟ ନେଇଥିଲୁ, ରେଷ୍ଟ ନେଇକିନା ଉଠି ଉଠା ସାରିଲା ପରେ ଏଇଠି ଆସିଛେ। ଆଉ ଏଇନ ଦେଖୁନ୍, ଇ ଶାଢ଼ୀଟା ପିନ୍ଧବାକେ ଯାଉଛେ ମୁଇଁ ଆଜିକା। ତାର୍ ସାଙ୍ଗେ ଏଇ ବେଲ୍ଟ ଆଉ ଏଇଟା ପଞ୍ଚୁ। ତ ମୋର୍ ଲୁକ୍ ଦେଖମା। ମୁଇଁ ଏଟା ମେକଅପ୍ ହେଇ ଦେସି, ଆଉ ଟିକେ ବେଶୀ ହେଭି ମେକଅପ୍ ତ ନି, ନର୍ମାଲ୍ ମେକଅପ୍ ହେଇ ଦେସି, ତାପରେ ଲୁକ୍ ସେୟାର କରୁଛେ। ମୁଇଁ ଇନ ହେଇଯାଇଥିଲି ନ ରେଡ଼ି ପୁରାପୁରି, ଆଉ କନଫ୍ୟୁଜ୍ ଥିଲି କେନ୍ ଇୟରିଙ୍ଗସ୍ ଲଗାମି ବୋଲିକିନା, ରେଡ଼୍ ବାଲା, ଏଇ ସରି, ବ୍ଲାକ୍ ବାଲା ଲମ୍ବାଟା ଲଗାମି କି ଯେନ୍ ଛୋଟା ଆନିଥିଲି ଏଡ଼ି ଷ୍ଟୋନ୍ ବାଲା ଏଇଟା ଲଗାମି ବୋଲି। ଏଇଟା ବି ସିମ୍ପଲ୍ ଭଲ୍ ଲାଗୁଥିଲା। ତ ବଟ୍ ବାକି ବ୍ଲାକ୍ଟା ମୋର୍ ହଜବେଣ୍ଡଙ୍କର ବି ଚଏସ୍ ଥିଲା, ତ ଏଇଟା ଲଗା ବୋଇଲେ, ତ ଏଇଟା ଲଗେଇଦେଲି। ଫାଇନାଲି ମୁଇଁ ରେଡ଼ି ହେଇଯାଇଥିଲି ନ ଇନ। ଆଉ ଏଇଟା ଥିଲା ମୋର୍ ଲୁକ୍। ଆଉ ଷ୍ଟ୍ରକ୍ ମତେ ବହୁତ ଭଲ୍ ଲାଗୁଛେ। ନର୍ମାଲ୍ ଫେନ୍ସି ଶାଢ଼ୀ ମାନେ ଏନ୍ତା ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଏତକର୍ ଯେନ୍ ବି ଶାଢ଼ୀ କିନମି, ଏନ୍ତା ଶ୍ରକ୍ ଆନିକିନା, ଶ୍ରକ୍ ମାନେ କିନମି ଆଉ ପିନ୍ଧମି ବୋଲି ଭାବୁଛେଁ। Thank you, thank you. ଆହୁରି ଫୁଲ ଦିଶୁଛେ। ତାପରେ ମୋର୍ ହଜବେଣ୍ଡ ଇନ ରେଡ଼ି ହେଉଥିଲେ ଏଇଟା ଯିବାର୍ ଲାଗି। ଆଉ ଆମେ ତ ଫାର୍ଷ୍ଟ ଆନିଭର୍ସରୀ ସେଲିବ୍ରେଟ୍ ନି କରି, ୱାଲ୍ଟିୟରରେ ଥିଲୁ, ସେତେବେଲେ ମୋର୍ ହେଲ୍ଥ ବହୁତ ଖରାପ ଥିଲା, ତ ଫାର୍ଷ୍ଟ ଆନିଭର୍ସରୀ ମନେଇନି। ଆଉ ସେକେଣ୍ଡ ଆନିଭର୍ସରୀ ଭିଡ଼ିଓ ତ ଦେଖିଛନ୍, ଇନ ଥିଲୁ ଏକା ମନେଇଛୁଁ। ଆରୁ ଇଟା ତ ଥାର୍ଡ଼ଟା। ତାପରେ ଇନ ଭୋକ୍ ଲାଗିଥିଲା ନ, ତ ଏଇଟା ମିକ୍ସଚର୍ ଟିକେ ଖାଉଥିଲୁ ଆଉ ୱେଟ୍ କରିଥିଲୁ ନାନୀ ଘରେ କେତେବେଲେ ଆସ୍ବେ, ତ କେକ୍ କଟିଂ କରମୁ ଆଉ ଯିମୁ ବୋଲିକିନା। ଆମର୍ ହଜବେଣ୍ଡ ବି ଇନ ବସିଥିଲେ ଆଉ ମୁଇଁ ବି ଇନ ଏଇଟା କୁଣ୍ଡେଇ ଦେଇଥିଲି ଟିକେ। କ୍ରିଷ୍ଣା ଆସ୍ଲା, ଏଇଟା ଆନିଭର୍ସରୀ କାର୍ଡ଼ ବନେଇଥିଲା ତ ଧରିକିନା। May you two love first happy and bless always. Lovely anniversary wishes. ଏଇଟା ମୁଇଁ ଟିକେ ଦେଖିକିନା ଲେଖିଛି। A lovely couple. Lots of love and God wishes to both of you. Thank you. You're welcome. ଆଜି ଗୋଟେ ସେଲଫିଟେ ଉଠାଅ। ଏଇଟା ନାନୀ ଘରେ ଆସୁଛୁଁ, ବାହାରଲୁ ନ କହିଲେ ତ ଏଇଟା ଦେଖି ଯାଇଥିଲି ବାହାରକେ। ଦେଖୁଁ, କେନ୍ତା ଟେଷ୍ଟି ହେଇଛେ କି ନି? କେକ୍ କେ? ହଁ, ବଢ଼ିଆ ହେଇଛେ, ସ୍ପଞ୍ଜି। ଇନ ମୁଇଁ ଯେନ୍ ବନେଇଥିଲି କେକ୍ଟା ବଢ଼ିଆ ଲାଗୁଥିଲା, ତ ଦେଖୁ ଟେଷ୍ଟ କରୁ କେନ୍ତା ଲାଗ୍ବା କହୁଥିଲି। ଆଉ ଇଟା ଏନ୍ତା ନାନୀ ଘରେ ବି ତ ତାକର୍ ଏନିଭର୍ସରୀରେ ଡାକସନ୍, ଆମେ ଖାଇ ଯାଏସୁଁ, ତ ଆମର୍ ଏନିଭର୍ସରୀରେ ବି ଆମେ ଯାଏସୁଁ ହେନ୍ତା। ଆଉ ଇନ ଅଛୁଁ ଯେ ମନେଇ ଦଉଛୁଁ, ତାପରେ ଆଗ୍କେ ଆଉ ହେନ୍ତା କେନ୍ତା ମନେଇ ହେବା ବୋଲି କିଛି ଗ୍ୟାରେଣ୍ଟି ନାଇନ। ଆଉ କିଏ ପୁରା ହେନ୍ତା ସବୁବେଲେ ଏନିଭର୍ସରୀ ମନେଇ ହଉଛେ? ଆଗ୍କେ ଫେର୍ ପଢ଼ାପୁଢ଼ି, ଏକ୍ଜାମ୍, ଆଗ୍କେ ବହୁତ୍ ଟେନସନ୍ ଅଛେ। ତ ହେନ୍ତା 2, 4 ବରସ୍, 5 ବରସ୍, 6 ବରସ୍ ବାଏଲେ ଏନିଭର୍ସରୀ ମନାସନ୍। ତାପରେ ତ ଆଉ ହେନ୍ତା ମନେଇ ବି ନି ହୁଏନ। ତ ଯେତେ ଯେନ୍ ହଉଛେ ଟିକେ ମନେ ଏନ୍ତା ସେଲିବ୍ରେଟ୍ କରିଦଉଁ ବୋଲି ଭାବିକିନା ଏଇଟା ଆମେ କରିଦଉଛୁଁ। ଆଗ୍କେ କାଣା ହେବା ଯେ କିଏ ଜାନିଛେ। ଆସିଗଲାନ, ଆରୁ ଆମେ ହାତ ଟିକେ ଧୋଇ ଦେଇକିନା ଏବେ ଯିମା ଖାଇ। ଘରୁ ହ୍ୟାଣ୍ଡ ୱାଶ୍। ତ ଏଇନ ଆମର୍ ଷ୍ଟାର୍ଟର୍ ଆସିଥିଲା ନ, ଦେଖୁନ୍ ମସାଲା ପାପଡ଼, ଏଜ୍ ୟୁଜୁଆଲ୍, ସେଟା କି କମ୍ପଲସରି ହେ। ତାପରେ ଇନ ଷ୍ଟାର୍ଟର୍ ଚନା ଡ୍ରାଏ ବି ମଗେଇଥିଲୁ, ଯେନ୍ଟା କି ଜାନିଛନ୍ ମତେ ବିଲକୁଲ ବି ଭଲ୍ ନି ଲାଗେ, ହେଭି ଲାଗ୍ସି ବହୁତ ଖାଇଦେଲେ। ଆଉ ମସାଲା ପାପଡ଼ ତ ହେଭି ଲାଗିଯାଏସି। ତ ଚନା ଡ୍ରାଏ ବି ବେଶୀ ନି ମଗେଇ, ଦୁଇ ପ୍ଲେଟ୍ ମଗେଇଥିଲୁ ଆଉ ସେୟାର କରିକିନା ଖାଇଲୁ। ତାପରେ ଏଇଟା ଆସ୍ଲା ଆମର୍ ପନିର ଚିଲି ଦେଖୁନ୍, ଆଉ ଏଇଟା ବି ମଗେଇଥିଲୁ, ଷ୍ଟାର୍ଟର୍ରେ ଏକା ମଗେଇଥିଲୁ। ଏଇଟା ଗୋଟେ ମସରୁମ୍ ଚିଲି ଗୋଟେ ଆଉ ପନିର ଚିଲି ଦୁଇଟା ମଗେଇଥିଲୁ। ଆଉ ଏଇଟା ଚିକେନ୍ ଚିଲି ଆମର୍ ଲାଗି ତ ନାଇଁ, ଦୁଇ ଛୁଆ ଖାଇବେ ବୋଲି ତାକର୍ ଲାଗି ଚିକେନ୍ ଚିଲି। ଆଉ ଆମେ ତ ଆଜିକା ମଣ୍ଡେ ନାଇଁ ଖାଉଁ। ତାପରେ ଏଇଟା ଆସ୍ଲା ଆମର୍ ଚନା ଡ୍ରାଏ, ତ ଏଇଟା ପୁରା ବହୁତ ଅଏଲି ହେଇଥିସି, ଛାନି ଦେଇଥିସନ୍ ଯେ, ତ ମତେ ତ ବିଲକୁଲ ବି ଭଲ୍ ନି ଲାଗେ, ହେଭି ଲାଗ୍ସି। ଆଉ ଏଇଟା ତାର୍ ଲେସୁନ୍ ଯେନ୍, ଅଦା, ମିର୍ଚା ଏଇଟା ମାନେ ଦେଇଥିସନ୍ ତ ବହୁତ ଭଲ୍ ଲାଗ୍ସି। ତ ଘରେ ବି ଆମେ ତ ହେନ୍ତା ଚନା ଡ୍ରାଏ ଏୟାର ଫ୍ରାୟର୍ରେ ବନାସୁ, ବଢ଼ିଆ ହେସି ପୁରା। ବୋଇଲେ କାଣା ବୋଇଲେ ହେନ୍ତା ବୋଇଲ ଯେ? କାଣା ଖାଉଛ ଗୋ? ଆମେ ଚିଲି ଚିକେନ୍, ଚିଲି ଚିକେନ୍। ଯେନ୍ଟା କି ଟିକେ ରାଗ ଅଛି। ଅଦା, ମିର୍ଚା, ଲେସୁନ୍। ଘରେ ଏୟାର ଫ୍ରାୟର୍ ଆମେ ପୁରା ଜିରୋ ଅଏଲ୍ରେ ବନାସୁଁ ଚନା ଡ୍ରାଏ, ବଢ଼ିଆ ଲାଗ୍ସି। ଥରେ ବନେଇଥିଲୁ ମୋର୍ ହଜବେଣ୍ଡ ସାଙ୍ଗେ ବି। ଆଉ ଇଟା ସବୁ ପଲେଇ ଆଇଥିଲା ନା ଷ୍ଟାର୍ଟର୍ ମାନେ, ଏବେ ମେନ୍ କୋର୍ସ ଆସବାର୍ ବାକି ଥିଲା। ତାପରେ ଏଇଟା ଚିଲି ପନିର ତ ପୁରା ବହୁତ ଟେଷ୍ଟି ଲାଗୁଥିଲା, ଆଉ ଆଜି ପନିର ବି ବହୁତ ଭଲ୍ ଲାଗୁଥିଲା। ଆଉ ଏଇଟା ହେନ୍ତା ସେ କେନୁ ଆସ୍ଲା ପନିର ନାଇଁ ସେ, ଏଇଟା ଜଣେ ଘରେ ବନେଇକିନା ସପ୍ଲାଏ କରସନ୍, ମାନେ ଆମର୍ ନର୍ମାଲ୍ ବନାଲା ପନିର ଏ, ଘରେ ବନାଲା ଟାଇପ୍ର। ଆଉ ବେଶୀ ସେ ବେଶୀ ମିକ୍ସ ହେଇଥିଲେ ବି ମଇଦା ମିକ୍ସ ହେଇଥିବା, ବାକି ଏନ୍ତା ସେ ଆଜିକାଲି ଡିଟରଜେଣ୍ଟ କେମିକାଲ୍ ବାଲା ପନିର ବନା ହଉଛେ, ହେନ୍ତାଟା ତ ନୁହେଁ ସେ ବିଲକୁଲ ବି। ଏଟା ଆମର୍ ଷ୍ଟାର୍ଟର୍ ସରିଗଲା, ତାପରେ ଏବେ ଆସବାର୍ ଥିଲା ମେନ୍ କୋର୍ସ। ଆଉ ଇନ ଡିଶ୍କେ ଟିକେ ଭଲ୍ ସେ ଟିସୁରେ ସାଫ୍ କରିଦେଇକରି ଖାଇଲେ ଭଲ୍ ଏ, ତ ମଇଲା ବି ଏନ୍ତା ନି ଥାଇ। ତ ଏଇଟା ଆସିଥିଲା ଆମର୍ ରୁଟି, ଆଉ ଏଇଟା ମଗା ହେଇଥିଲା ବଟର୍ ନାନ୍, ଯିଏ ଯାହା ଖାଇବେ। ଆମର୍ ଲାଗି ତ ରୁଟି ମଗେଇଥିଲୁ, ଆଉ ରୁଟି ବଟର୍ ନାନ୍ ମିକ୍ସ କରିକିନା ଖାଇମୁ। ତ ଛୁଆମାନେ ତ ବଟର୍ ନାନ୍ ହିଁ ଖାଇମୁ ବୋଇଲେ। ତ ଏଇଟା ଆସିଥିଲା ଆମର୍ ଦେଖୁନ୍ ଭେଜ୍ କୋହ୍ଲାପୁରୀ, ଆଉ ଗୋଟେ ଆସିଥିଲା ପନିର ହାଇଦ୍ରାବାଦୀ ଆଉ ଭେଜ୍ କୋହ୍ଲାପୁରୀ। ତ ଏଇଟା ବହୁତ ଭଲ୍ ଲାଗ୍ସି ଭେଜ୍ କୋହ୍ଲାପୁରୀର ଟେଷ୍ଟ ବି ଆଉ ପନିର ହାଇଦ୍ରାବାଦୀ ବି। ଆଉ ଆର ଥର ତ ନାନୀ ଘର୍ ଥରେ ମଗେଇ କରି ଆମେ ପୁରା ବହୁତ ଗ୍ରେଭି ଗ୍ରେଭି ଫିକା ହେଇଯାଇଥିଲା ପୁରା। ତ ଏଇଥର ଟିକେ ଆମେ ବେଶୀ ଗ୍ରେଭି ଫ୍ରେଭି ଅର୍ଡ଼ର ନି କରି। ଇନ ଏଟା ପ୍ଲେଟ୍ ହେଇଗଲାନ ରେଡ଼ି, ଚାଲୁନ୍ ଏବେ ଟେଷ୍ଟିଂ କର୍ମା। ହାଇଦ୍ରାବାଦୀ ପନିର ଟିକେ ଟ୍ରାଏ କରିଦେମା। ପନିର ହାଇଦ୍ରାବାଦୀ ଟେଷ୍ଟି ନା? ତମକୁ କେନ୍ତା ଲାଗୁଛି? ତାପରେ ଇଟା ଭେଜ କୋହ୍ଲାପୁରୀ ଦେଖମା, କେନ୍ତା ଲାଗବା ଭେଜ କୋହ୍ଲାପୁରୀ। ଭେଜ ଲାଗୁଛେ ପିଲେ? ହାଇଦ୍ରାବାଦୀ ମାଉସ। ତାପରେ ବଟର ନାନ୍ ସାଙ୍ଗେ ଖାଏମା ମସରୁମ ଚିଲି। ବଟର ନାନ୍ ସାଙ୍ଗେ ମସରୁମ ଚିଲି। ଓଭରଅଲ୍ ଖାନା ପିନା ପୁରା ମସ୍ତ ଥିଲା, ଭଲ୍ ଟେଷ୍ଟି ଥିଲା। ଏଇଟା ନୂଆ ସେଫ୍ଟେ ଆସିଛନ୍ ବୋଧେ। ତ ଖାନାର ଟେଷ୍ଟ ଟିକେ ଅଲଗା ଅଲଗା ଲାଗୁଥିଲା। କହୁଥିଲି ଏନ୍ତା ନ୍ୟୁ ସେଫ୍ ଆସିଛନ୍ ବୋଲି, ତାପରେ ସେନ୍ତା ଅଏଲି ଫଏଲି ବି ନି ଲାଗୁଥାଏ, ମାନେ ଓଭରଅଲ୍ ବହୁତ ଭଲ୍ ଲାଗଲା। ତ ଏଇନା ଆମେ ଖାନା ପିନା କଲୁ, ଟାଇମ୍ ବି ଠିକ୍ ହେଇଥିଲା, ଏନ୍ତା 9 ବାଜିଥିଲା। ତ ବହୁତ ବଢ଼ିଆ ଲାଗଲା। ଓ ଭଲ୍ ଲାଗ୍ସି ଏକା। ପଜିଟିଭ୍ ପିପଲ୍ ସାଙ୍ଗେ ଆପଣ ଯଦି ମିଶବେ ତ ପଜିଟିଭିଟି ହିଁ ସ୍ପ୍ରେଡ୍ ହେସି, ଆଉ ନେଗେଟିଭ୍ ପିପଲ୍ ସାଙ୍ଗେ ମିଶଲେ ନେଗେଟିଭିଟି ହିଁ ସ୍ପ୍ରେଡ୍ ହେସି। ତ ପଜିଟିଭ୍ ପିପଲ୍ ସାଙ୍ଗେ ସବୁବେଲେ ରହବାକେ ଚେଷ୍ଟା କରବା କଥା। ଆଉ ମଝିରେ ମୋର୍ ହେଲ୍ଥ ଫିଜିକାଲି, ମେଣ୍ଟାଲି ବହୁତ ଡିଷ୍ଟର୍ବ ହେଇଯାଇଥିଲି ମୁଇଁ। ତ ଏବେ ସବୁବେଲେ ପଜିଟିଭ୍ ରହବାକେ ଚେଷ୍ଟା କରସି, ନେଗେଟିଭିଟି ଆଭଏଡ୍ କରସି। ମଝିରେ ମୁଇଁ ହେନ୍ତା ନେଗେଟିଭିଟି ଭାବି ଭାବି ଆରୁ ବେଶୀ ପୁରା ହେଇକରି ଡିପ୍ରେସନ୍କେ ପଲେଇଥିଲି, ଯେନ୍ଟା କି ଏବେ ବି ଟିକେ ଟିକେ ଅଛେ ତେଲ୍, ବଟ୍ ବାକି ମୁଇଁ ନିଜକୁ ରିକଭର୍ କରବାକେ ବହୁତ ଚେଷ୍ଟା କରୁଛେଁ। ଆଉ ବହୁତ ପଜିଟିଭ୍ ରହବାକେ ଚେଷ୍ଟା କରୁଛେଁ। ତ ଅଲୱେଜ୍ ପଜିଟିଭ୍ ପିପୁଲ୍ର ସରାଉଣ୍ଡିଂରେ ହିଁ ରହବାକେ ଚେଷ୍ଟା କରବାର୍ କଥା। ନିଜର୍ ଫ୍ରେଣ୍ଡ ସର୍କଲ୍ ହେଲା କି ଯେ ବି ହେଲା, କମ୍ ପଛେ ଥିବେ, ବଟ୍ ବାକି ପଜିଟିଭ୍ ପିପୁଲ୍ ହେଇଥିବେ ବେଲେ ବହୁତ ଭଲ୍ ଏ। ଆଉ ଅଧିକା ସଂଖ୍ୟାରେ ଥିବେ, ବଟ୍ ବାକି ସେମାନେ ନେଗେଟିଭ୍ ପିପୁଲ୍ ହେଇଥିବେ, ତ ହେଟା କିଛି ବି ଲାଭ ନାଇଁନ। ଆପଣମାନେ ବି ଥରେ ହେନ୍ତା ଟ୍ରାଏ କରୁନ୍, ଦେଖିବେ ପଜିଟିଭ୍ ପିପୁଲ୍ର ସରାଉଣ୍ଡିଂରେ ରହେଲେ କେତେ ପଜିଟିଭିଟି ପାଇବେ, ତ ଫିଲ୍ ହେଇଯାଏସି ସେଟା ତ। ଟେବୁଲର ହାଲତ କେତେ ଖରାପ ହେଇଛି, କେତେ ପୁରା ଏ ମୁଣ୍ଡୁ ସେ ମୁଣ୍ଡ। ତାପରେ ଏବେ ଯିମା ଘରକେ, ପୁରା ନିଦଟେ ଲାଗଲାନ ଜୋର, ଶୁଇମା। ତମକୁ ଝୁମୁରା ଦେ ଦେ ଜଲଦି। ଏଇନେ ଶୁଇ ପଡ଼ବା, ଏଇଟା ନାଇଁ ନ ତୋର ଆଣ୍ଟିର। ପାନ୍ ମହୁରି ଟିକେ ଦେ, ମିଶ୍ରି ହେତେ ଥୋ ନ ଥୋ। ସେ ବେଶୀ ମିଶ୍ରି ଖାଇସି କି ନାଇଁ, ହେଥିର୍ ଲାଗି ସେ କେତେ ଦଉଛି। ଚଲୋ। ଏଇଟା ବାହାରଲୁ ଘରକେ ଯିବାର୍ ଲାଗି, ଆଉ ରେଷ୍ଟୁରାଣ୍ଟ ବାଟେ ବାଟେ ନକା ଆମ୍ ଗଛଟେ ଅଛି, କେତେ ଆମ୍ ଫଲିଥିଲା, ଏଇଟା ଦେଖ ବୋଲୁଥିଲି ମୁଇଁ ନାନୀକେ। ତ ଏଇଟା ପଲେଇ ଆସଲୁ। ନି ଖୋଲେ ଦା, ନେଇକିରି ପଲାମା। ଯାଇଥିଲି, ଏବେ ଆଉ ଗୋଟେ ଖାଇବା ଆଉ ତାପରେ ଶୋଇବା। ତ ଆଜିର ଭିଡ଼ିଓଟା କେମିତି କ'ଣ ଲାଗିଲା ଟିକେ କହିବେ। ପାଣି ତ ନାହିଁ। ତ ଭିଡ଼ିଓଟି କେମିତି କ'ଣ ଲାଗିଲା କହିବେ। ଭଲ ଲାଗିଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ତ ଭିଡ଼ିଓକୁ ଏଇଠି ଏଣ୍ଡ କରୁଛି, ରହିଲି, ଗୁଡ୍ ନାଇଟ୍, ଟାଟା।